କାହାକେ? ଏ ଯେତ୍କି ଅଛନ୍। ତ କେନ୍ତା ଅଛ? ଏତ୍କି ଲୋକ୍ ଥି କରି ରଡ଼ି ନି ପାରବା ବେଲେ କେଁ ଲାଭ? ହେ କି ନି? ତ କେନ୍ତା ଅଛ? महाराज की जय हो। ଛି ରେ, ଆବାଜ ନି ଆବାର୍ ଯେ। ମହାରାଜ, ଆବାଜ ନି ଆବାର୍ ଯେ, ଟିକେ ଧମକା ହୋ। ଜୋର ସେ ରଡ଼ିକରି କହ, ତାକର ସାଙ୍ଗେ ଟିକେ ତାହାକୁ ଔଷଧ ଲାଗବା। महाराज की जय हो। ଜୟ ହୋ। ଏତେ ଲୋକ୍ ଆଛ, ପୁରା ଗର୍ଜି ଯିବାର କଥା। महाराज की जय हो। ଜୟ ହୋ। ତ ବହୁତ ଭଲ୍ ଲାଗୁଛେ, ବହୁତ ଭିଡ଼ ହେଇଛନ୍। ତ ଶାୟରୀ ଗୁଟେ କହେମି କେଁ? ଖାଲି ଛୁଆ ମାନେ ରଡୁଛନ୍ କେଁ ବୋଲଛେଁ? ହେଁ? ସବେ ରଡ଼ବ ଇହାଦେ। ହେଁ, କେଁ? ଠିକ୍, ତୋର ଦାଁତ ବଲତିଛେ ରେ। ତ ଏ ଦେଖ, ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। ହଁ, ହେଲେ କହ। ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। କେନ୍ତା ମେହେଜି ଗୁଟେ ବିହା ହେଇନି ଯେ ମୋର୍ ମୁହେଁ ପାଡ଼ି ଚାଲିଗଲା। ମା ହାଁ ଗନ୍ଧି ଗଲା ପୁରା। ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛାତି ମୁଇଁ ଫିଦା, ଜାନଛ କି ନି? ଇ ମେଛାତି ତୁମେ ଯଦି ଛୁଟିଆ ମୁଟିଆ ଘର ଛାଇବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇବା, ଏନ୍ତା ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ। ଏନ୍ତା କେନ୍ତା ଦେମୁ ହୋ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖିଦିସନ୍ ଆଉ ସେ ଫେରି ବାଲା ହେଲେ ଏଇଟା କରସନ୍। ମୋର ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ହଉଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମ ଇଟା। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା ଥିଲେ ଭଲ୍ ନାଇଁ ଲାଗେ କିନି। ଡାକ। ଇବା ଡାକ। ଇବା ସେ ଡାକବାର ଲୋକ୍ ଯେ। ଡାକ। ଇବା। ଆରେ। ମୁଇଁ ନି ଡାକେ ନା, ତମେ ଡାକବ ବେଲେ। ତମେ ମାଇ। ମହାରାଜଙ୍କର ଆଦେଶ କ୍ରମେ ଆଉ ନୀଲୁ ଦାଦାର ଅନୁରୋଧ କ୍ରମେ ଆମେ ଆର କମେଡି ପାର୍ଟିକେ ଡାକମା। ଆସିକରି ଦୁହି କମେଡି ପାର୍ଟି ଜୋରଦାର ଲୋକ ହସାବେ ଆଉ ମନ୍ତ୍ରୀ ଆଜ୍ଞାଙ୍କର କହିବାର ଅନୁଯାୟୀ କୁତକୁତାବେ। ଜୋରଦାର ତାଲି ଦେଇକରି ସ୍ୱାଗତ କରୁନ୍ ବିକେ ମିଡିଆ, ଆମର ବଡ଼ି ଖୁସା ବଡ଼ି, ଖୁସା ବଡ଼ି, ଆମର ବଡ଼ି। ଯିବେ ମଚାନକେ ଚଢ଼ି, ହସି ହସି ସବେ ଯିବ ଗଡ଼ି। ମଚାନକେ ସ୍ୱାଗତ କର୍ମା, ବିକେ ମିଡିଆ, ଖୁସା ବଡ଼ି। ହ୍ୟାଲୋ। ସର୍ବମଙ୍ଗଳେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ବୀରାଧି ବୀରବର ପ୍ରବଳ ପ୍ରତାପୀ ମହାରାଜ ତାଡ଼କାସୁରଙ୍କର ଜୟ ହଉ, ମହାରାଜଙ୍କର ଜୟ ହଉ। ପ୍ରିୟ ଦର୍ଶକ ବନ୍ଧୁ, ଏଠାରେ ଉପସ୍ଥିତ ଥିବା ଏହି ଯାତ୍ରା କମିଟିର ସଭାପତି, ସମ୍ପାଦକ, ସମସ୍ତ ସଭ୍ୟ ଏବଂ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ଡିଜେ ମିଡିଆ କଟାପାଲି ତରଫରୁ ନମସ୍କାର। ଆରମ୍ଭ କରୁଛୁ ଆମ ଡିଜେ ମିଡିଆ। ତା ପୂର୍ବରୁ ମୁଁ ମହାରାଜଙ୍କର ଆଦେଶ କ୍ରମେ ସୂଚେଇ ଦେବି ଯେ ଆମେ ଦୁଇଟି ପର୍ଯ୍ୟାୟ ରଖିଛୁ। ପ୍ରଥମ ପର୍ଯ୍ୟାୟ ବିଜେ ମିଡିଆ, ତାପରେ ପରେ ପୁଣି ଦ୍ୱିତୀୟ ପର୍ଯ୍ୟାୟ ଆଉ ଥରେ ଆସିବୁ ବିଜେ ମିଡିଆ ଟିମ୍କୁ ଧରିକିରି। ସବୁ ଫଟୋ ଭାଇମାନଙ୍କୁ ଅନୁରୋଧ କରମି, ବନେ କରି ଉଠାବ ଫଟୋ, ଗୁଟେ ପରେ ଗୁଟେ ଆଏବେ ଇନକେ ଲମଚଟୁ, ବିଜେ ମିଡିଆର ସବୁ ଲମଚଟୁ। ଠିକ୍ ଅଛେ, ଆସୁନ୍ ଦେଖମା। ଆଉ ଆପଣମାନଙ୍କୁ ଆଉ ଗୁଟେ ଅନୁରୋଧ କରିକିରି କାର୍ଯ୍ୟକ୍ରମ ଆମର ଆରମ୍ଭ କରମୁ ଯେ ଆମ କଳାକାରମାନଙ୍କୁ ଦୁଇଟା ଜିନିଷ ଦରକାର ଦର୍ଶକ ବନ୍ଧୁ, ଗୁଟେ ହେଲା ତାଲି ଆଉ ଗୁଟେ ହେଲା ଗାଲି। ଯେନ୍ଟା ବି ଦେବ ସେଟାକେ ଧରିକିରି ଆମେ ଘରକେ ପଲାମୁ ଚାଲି ଚାଲି। ଧନ୍ୟବାଦ। ଆସୁନ୍ ଦେଖମା ବିଜେ ମିଡିଆ ତାର ପ୍ରଥମ ପର୍ଯ୍ୟାୟ। ଲମଚଟୁ ମାନେ ଆମର କେନ ଅଛେ, ଦୌଡ଼ିତେ ଆସ ଲମଚଟୁ। ଦିଶୁଛୁ ଗା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ପଦମପୁରର ପିଲାମାନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗି ଗଲା ରେ ନାନୀ। ଏ ବା, ଏ, ହେ, ବହୁ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜନା ଟିକେ ବଜା, ଟିକେ ବଜା। ବହୁ ମୋର କାହିଁ ଗଲେ, ବହୁ ମୋର କାହିଁ ଗଲେ, କାହିଁ ଗଲେ ରେ ବୁଆ। ଇବା ବଜା। ଇବା ବହୁ। ହଁ। ତମେ ଇନ ଆଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁड़ ତାହିଁ ଚାଟି, ଆସଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ ମା, ଇଟା କେହିଁ ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। ରିଲ୍ ଭିଡିଓ? ହଁ। ବନେଇ ଦେମା। ହଁ। ହେଲେ କିନି, ତମର ବହେନ ଗୁଟେକେ ଫସେଇ ଦେବ କେଁ ବୋଲସି। ବୁଆ ଗୋ, ଚାଟି ଏଡ଼େ ଅଛେ ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବାର ଯେ ମୋର ବହେନ ମାନକେ ଫେର ଆଂଟା ପକାଲା ନ। ବହୁ ଗୋ। ଆହା। ମୋର୍ ବହୁକେ ଫସାମି, ମୋର୍ ବହୁକେ ଫସାମି, ଆର୍ ଗୁଟେ ଫସାମି। ମୋର୍ ବହୁକେ ଫସାମି। ତମେ ତମର ବହେନକେ କହିଦିଅ ଯେ ରିଲ୍ ବନେଇ ଦେବେ ସତେ। ତମେ ରିଲ୍ ଭିଡିଓଟେ ବନେଇ ଦିଅ, ତାର ପରେ ଦେଖମା, ହେଲା? ବହୁ ସାଇରୀଟେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ, ତମେ ଜାନସ। ଦେଖ ତ ରେ ରଇଖିଆ, କେନ୍ତା କେନ୍ତା କଥା କହେସି ଯେ। ଏ ଗାରସୁଆର ମୁହେଁ ଲାଜ ନ ରେ ନାନୀ। ଏ, ବନାବ ବେଲେ ବନ, ନାହେଲେ ହେତକି ଲୋକ୍ ଅଛନ୍ ଡାକମୁ। ନାଇଁ, ନାଇଁ, ନାଇଁ। ଇମାନକେ ସାଇରୀ ମାନିବେ। ସରି, ସରି। ଇମାନକେ ସାଇରୀ ମାନି, ରହ, ମୋର୍ କଥା ଶୁନି ହୋ। ତମକେ ଗୁଟେ ସାଇରୀ ମାରମି କେଁ? ମାର। ସତେ? ସତେ। Of course. Of course. Is the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର୍ ମୁଡ଼ର ବାଲ୍ କେନ୍ତା ଦିଛେ, କାଟି ଦିଛେ ଯେ। ହେଟା କିନି ଭଲ୍ ସେ କାଟି ନି ଜାନଲା, କେନ୍ ଭଣାରେ କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ସାଇରୀଟେ ମାରି ଦଉଛେଁ। ମୋର୍, ଏଦରେ। ମୋର୍ ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର୍ ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର୍ ତେ ହେଇଗଲି ନା ମୁଇଁ ପାଗଲ ବଜା। ଭାଗ ରେ ଗାରସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ୍ ଭିଡିଓ ବନାବ ବେଲେ ବନ, ନାହେଲେ ଯ। ବନେଇ ଦେମା କେଁ? ଆସ, ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର୍ ସୁନା ଦିଅ। ଠିକ୍ ଅଛି। ବନେଇ ଦିଅ। ମୋର୍ ମୋବାଇଲ କେଁ ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ଆର ତିନ୍ କର, ମୁଇଁ ଆର ତିନ୍ କରୁଛେଁ। ଠିକ୍ ଅଛେ। ହଁ। ଗାନା ବଜାବି କି ଗାମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ ଗିଧୁଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଏ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା। ହେଲା, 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 ହେଲା। ବନେଇ ଦେନୁ ଯେ, ହେ, ଭଲ୍, ଏଦେ ରିଲ୍ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାହାରେ କିଏ? ମା ଗୋ, ମା ଗୋ, ମତେ ଦେବାରର କନିଆ ପିଟଲା। କାର କନିଆ ପିଟଲା? ଦେବାରର କନିଆ। କେନ୍ଟା? ନାକ୍ ଯେନ୍ ଲମି ଯାଇଛେ। ସେ ନମନାକି ମେହେଜି ତତେ ପିଟଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋ ସୋ ପିଟଲା? ହଁ। ଆଜ୍ ହେ ମେହେଜିକେ ଛାଡ଼େ ନି। ମୋର୍ ଝିକେ ହାତ ଲଗେଇଛେ। ଏ, ଚାଲ୍, ଚାଲ୍। ଇ ବୋଲେ ଗୋଡ଼ ଲାଗବେ। ଚାଲ୍, ଚାଲ୍, ଚାଲ୍। ଏ ନାନୀ। ହଁ। କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତୋର ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆଉ ରସେଇଛୁ। ହେ ଭିତରିଆ କଥା ହେ ବରଗେନ କେନ୍ତା ଜାନଲା ରେ? ଏ, ହେ ମେହେଜିକେ ଛାଡ଼େ ନି। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି, ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମେହେଜି ମତେ ରହି ବସିକେ ନି ଦିଏ। ହଁ, ନି କହେ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେଟେ କାମ ଅଛେ। ଯା, ଯା। ଯା ରେ ନନୀ ଚଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର। ଏ, ଦେବାରର କନିଆ, କେନ ଅଛୁ ଯେ ବାହାର। ଏ, ନମନାକି ମେହେଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବରରୁଗିନ୍। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖାଇ ବୋଇଲୁ ରେ ବୁହେନ ଖାଇ? ମତେ ବୁହେନ ଖାଇ ବୋଲଛୁ? ତୁଇ ମାମୁ ଖାଇ, ମାଇ ଖାଇ, ଭତ୍ତା ଖାଇ, ଭାଞ୍ଜି ଖାଇ। ତୁଇ ଦେଢ଼ ଶଶୁର ଖାଇ, ତୁଇ ମଙ୍ଗଳା ଶଶୁର ଖାଇ, ତୁଇ ଦୁର୍ଗା ଶଶୁର ଖାଇ, ତୁଇ ସବୁ ଖାଇ। ଏ ବର୍ଗିଏ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦେମି ଯେ କହୁଛୁ। ତୁଇ ବି ମନ ଲାଗ ନେ, ତତେ ବିରି ଦଲବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁରର କେନ୍ସି ମେହେଜି ଅଏନ୍ ନି ବଲବା। ମେହେଜି ମାନେ ମତେ ଅଏନ୍ ନି ବଏଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଏନ୍ ବଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟକେ 70 ନମ୍ବର କାରଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମେହେଜି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ଓରେ, ଆମର କାଁଟା ଅଭାବ, ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ। ହଁ। ସବୁ ଅଛେ ବୋଲଛୁ? ସବୁ ଅଛେ। ହେ ଖୁରିଟେ ଓ ଗିନାଟେ, ହେତ୍କି ନ। ଓ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲା ନ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ। ଏ ମେହେଜି, ମୁଇଁ ଫାଲେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉତ୍କି ହେବୁ ଯା। ଏ ମେହେଜି, ମନ ଲାଗନେ, ତୋତେ ଚିରି ଫାରି କରି ଶୁଖେଇ ଦେମି। ଓ, ମତେ ଚିରି ପାରି କରି ଶୁଖେଇ ଦଉଛି। ଆର୍ ତୋର ହେ ଭେଣ୍ଟା ଗାଧି ଯେ ଲୁଙ୍ଗି କଲେ କେନ୍ତା ଶୁଖେଇ ନାଇଁ ପାରବା। ମେହେଜି, ମୋର୍ ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର ଘର ତୁଇ ଜାନିଛୁ? ଜମିଦାର ଘରର ବହୂ ବଲେ ମୋର୍ ନାଁ ପଡୁଛି। ଯାର୍ ଘରର ହାଅ, ତତେ ଶେଷେ ନୁ ପିଟମି। ସତେ? ହଁ। ଖାଲି ଛି ଦେଖ ତ। ଛି କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ବୁଆ, ଥରେ ପିଟଲୁ କିଛି ନାଇଁ। ଥରେ ପିଟଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଟଲେ ବି ମୁଇଁ ମାଫ କରିଦେସି। ତତେ ତିନ୍ ଥର ପିଟି ଦେମି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଥିମି କେଁ? ମୁଇଁ ମନ୍ଦିର କାଁ ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ଏତି ଗୋଡ଼ ବି ଲଗେଇଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ୍ ସକାଲ ବୋ, ତୋ ନାଁରେ ମୁଇଁ ମିଟିଂ ବସାମି। କାଲ୍ ସକାଲେ ତ ମୁଇଁ ଠେନେ, ମୁଇଁ ତ ମୋର୍ ଦିଅରର୍ ଲାଗି ଟୁକେଲ ଦେଖି ଯିମି। ଯେ ସଜନୀ ରେ, ଆରକ ଦିନେ କେନ୍ ଯିବୁ? ଆରକ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆର୍ ତାର୍ ଆରକ ଦିନେ କେନ୍ତା କରବୁ? ତାର୍ ଆରକ ଦିନେ ତ ଆମେ ଧାନ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ? ଶନିବାର ଦିନେ କେନ୍ତା କରବୁ? ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ ରେ ସଜନୀ, ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ। ହେ ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫ୍ରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଏ ଶୁନ ତ ରେ ମେହେଜି, ହେ ବରଗଡ଼କେ ଯାଇକରି ହେଲେ ମିଟିଂ ବସାମି। ହେ ଟାଉନର ଲୋକେ କେନ ହେଲେ ତୋର ମିଟିଂକେ ଆଏବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆଏବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ। ଏ, କିରାଇଟା ମାନେ, କାହାର ଗାଳି ଲାଗୁଛ ଏ? ଧର ତାଲି। ମୋର୍ ନାତି ଶୁଇ ନି ପାରବା। କାଁ ବଏଲୁ? ମୋର୍ ନାତି ଶୁଇ ନି ପାରବା ତୁମର ଲାଗି। ତୋର୍ ନାତି ଶୁଇ ନି ପାରବା ଯେ ଆମେ କାଁ କଲୁ? ତୁମେ ଗାଳି ଲାଗୁଛ, ଯେନ୍ତା କାଁ କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ହେ ଗୋ ମାମା, କେନ୍ତା ନାତ ଭଟେ ଆନିଛୁ ଯେ, ଖାଲି ଗାଁ ଯାକି ଲୋକର ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ, ତାର ଗାଲି ଖେଇ ଖେଇ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛେ ଯେ, ତମର ବହ ମାନେ ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯେ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ଯା, ମୁଇଁ ତମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛେ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁ ଦା, କାହାକେ ଡାକମି ଯେ। ହଏ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. କାଣା ହେଲା ଭେଲ ମ୍ୟାଡମ? ଗାରସୁଆ, କାଣା ହେଲା ବେ ମ୍ୟାଡମ? ମତେ ଲାତ ଭିଟା ପିଟି ଦେଲା, କାଣା ହେଲା ମ୍ୟାଡମ? ଗାରସୁଆ, ଦେଖ। ଏ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ମୋର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ହେ, ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ? ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେ। ବୁଝି, ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋଇ ତତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଏଇ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲିଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଏ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉ ଯେ ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। କାଁ କେନ୍ତା କଥା କହୁଛୁ ଯେ? ଆରେ ବରଗିଆ, ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା, କେନ୍ତା ଯେ? ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ, ଅଛନ୍, ଅଛନ୍, ନାଇଁ। କାଣା ନାଇଁ ନ ଯେ ମୋର କନ୍ୟାକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ ଗାରସୁଆ, କେନ ଅଛୁ ରେ? ଏ ଭଲ ଶୁନ। ଏ ଭଲ ଶୁନ କେଁ ଗୋ? ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା, ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ପାଲଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେ ଯୁଡ଼ି। ଓ ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ପେଇଛୁ ରେ। ଦାଢ଼ି ଦେଖ ତ, ଗାଧି ଚିଙ୍ଗିରି ଅଟକି ଯିବେ। ହଏ ରେ, ମୋର୍ ଘଏତା ଦାଢ଼ି ହେଲେ ଅଛେ, ଆଉ ତୋର୍ ଘଏତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ୍ ତ, ମୋର୍ ଘଏତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ୍ ତ, ଇହା ଜନା ପଡ଼ବା ଯେ ମୋର୍ ଘଏତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର୍ ଘଏତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର୍ କେତେ ଦମ୍ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାର୍ସା କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର୍ ଘଏତାକେ ପିଟ୍। ପିଟ, ପିଟ। ଦମ୍ ଅଛେ ବେଲେ। ହେ, ଦେଖ, ଦାୟା ହେଇଗଲି। ଏ, ତୋର୍ ଘଏତାକେ ରେଡି କର ରେ, ରେଡି କର। ଆଗୋ ସକାଲେ ଏ ଗ୍ଲୁକୋଜ ଆର୍ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ହେଲେ ପୁରା ରେଡି ହେଲ? ପୁରା ରେଡି ହେଲି, ପୁରା ମୋରଟା ଓକେ ବୋଲି କହିଲି ପୁରା। ଆଗୋ ଓକେ, ଆମର ଘଏତା ଓକେ। ଆ, ପାକ୍କେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଘଏତା, ଘଏତା ରେ, ଘଏତା। ମୁଦର ଗାଁର ଛୁଆ, ରେଡି ହେ ବୋଇଲୁ, ଓଏ ରେ ମେହେଜି। ଏକେ ବିଧେ କେ ହେଲେ ମତେ ବିଧବା କରିଦେ ତୁ। ଏ କରେ, ଏ ମେହେଜି। ଆଗୋ ଆମ୍ବୁଲାନ୍ସ କେ ହେଲେ ଫୋନ କର, 108, 102, 107। ଏ, ହେଟା ତୋର୍ ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108 କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କିନି, ତୋର୍ ଛଣା। ଗାଁର ଶକ୍ତିମାନ ବଲମାନ ବେଲା। ପଡ଼ିଥା ରେ, ତୋର ଗାଁର ଛି ମା।